ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ସକାଲୁ ସକାଲୁ ଉଠିଗଲିନ ବାବୁ ନିନି, ଆଉ ମୁଇଁ ବି ଉଠିକରି ମୋର୍ ବାସି କାମ ଯେତେ କିନି ସବୁ ପୁରା ସାରିଦେଲିନ। କେଁ ହେଲେ କହ ତ ଆଜ୍ଞା ଅଛନ୍ କିନି, ବହୁତ ହେଲ୍ପ ହେଇଯାଉଛେ। ଆଉ ସକାଲୁ ହେଲେ କାଣା ବାବୁକେ ଉଠାମି ବୋଲସି, ଆଉ ମୁଇଁ ଧରି କରି କରସି ବେଲେ ମତେ ବହୁତ ଲେଟ୍ ହେଇଯାସି ବେଲେ ହେତର ଲାଗି। ଆଉ ଆଜ୍ଞାକେ ପୁରା ହେଇଯାଇଛି ବହୁତ ଜୋରରେ ଥଣ୍ଡା, ଦେଖୁନ୍ କେନ୍ତା ମୁହଁ ଦିଶୁଛି ଯେ। ଆଉ ମତେ ନି ଦେଖା ବୋଲୁଥିଲେ। ଆଉ ଇଟା କିନି ତାପରେ ଆଜ୍ଞା ଧରିଦେଲେ ବେଲେ କିନି ମୋର୍ ବାସି କାମ ଯେତେ ସବୁ ସାରି ଦେଇକରି କିନି ମୁଇଁ ଗଧା ପଧା ସବୁ ସାରିଦେଲି। ଆଉ ନାସ୍ତା ପତର କିଛି ନି ବନାବାର ଦେଲି, ଆଉ ଟିକେ ପକଡ଼ି ବନାମି ଆଜି। ଆଉ ଆମେ କେନ୍ତା ଯେ ଏଭେ ବେଶୀ ପକଡ଼ି ପୁକଡ଼ା ଏନ୍ତା ମାନେ ତେଲିଆ ଜିନିଷ୍ ବେଶୀ ଖାଇ ଦଉଛୁ। ବେଲେ ବାହାରଟା ଆମେ ହେତେ ନି ଆନବାର, ଦେଖ ଘରେ ଘରେ ଖାଲି ବନଉଛୁ ବେଲେ ହେତର ଲାଗି। ଆଉ କେନ୍ତା ଯେ ଏଭେ ମୁଇଁ ପକଡ଼ି ବନଉଛେଁ ଯେ ବହୁତ ଟେଷ୍ଟି ଲାଗୁଛେ, ଆଉ ସବୁ ସରି ଯାଉଛେ ବେଲେ ବନାଲେ କହ ତ, ରାନ୍ଧଲେ ବୋଲୁଥିନି, ସରି। ଆଉ ତାପରେ କିନି ମୁଇଁ ଇଟା କିନି ପକଡ଼ି ବନାବାର୍ ଲାଗି ପଲେଇ ଆସଲି। ଆଉ ବନଉଥୁସି ବନଉଥୁସି ଆଉ ଗ୍ୟାସ୍ ସରି ଯାଏସି ବେଲେ କାଁ କରବ, ହେଟା ଅସୁବିଧା। ବେଲେ କାଣା କହ ତ, ଇ ଇଣ୍ଡକ୍ସନ୍ ଅଛେ ବେଲେ କିନି ସବୁ ମୋରଟା ବସି, ଷ୍ଟିଲ୍ ବସି, ରଙ୍ଗର ସବୁ ଜିନିଷର ବସି ବେଲେ କିନି ସେଟା ଗୁଟେ ଭଲ୍ ଲାଗଲା। ଆଉ ଏଥିନ୍ ହେଇଗଲାନ। ଆଉ ଏଥର ପଇସା ପତର ଟିକେ ନେଇନ ବେଲେ କିନି ଆମେ ଇହାଦେ ଟିକେ ନି ଆନୁ, ଗରିବ ହେଇଯାଇଛୁଁ ବେଲେ ହେତର ଲାଗି। ଆଉ ଆଜ୍ଞା ଆସିଛନ୍, ଆଉ ଆଜି ଏଖା ପଲାବିନ ତାମାନେ। ଆଉ ତାକର ଛୁଟି ବି ସରିଗଲାନ, ପଲାମିନ ବୋଇଲେ, 3 ଦିନର ଛୁଟି ଥିଲେ। ଆଉ ବହୁତ ଦିନ ହେଇଥିଲା, ଦେଖ ଦଶହରାକେ ଆସିଥିଲେ, ଦଶହରାକେ ଭେଲ ଭାଇତା, ନୂଆଖାଇ, କେବେ ହେଇଥିଲେ ମନେ ନି ପଡ଼ବାର। ବେଲେ କିନି ହେଟା ହେଇଥିଲେ ବେଲେ ଆଉ ବହୁତ 2-3 ମାସ ଗଲା, ଛୁଆମାନେ ବି ନୁରି ବସଲେ। ଆଉ ବାବୁ ତ ବେଶୀ କରି ବାପା ଆସନ ଆସନ ବୋଲି କହେଲା, ଆଉ ସବେ ନୁରୁଥିଲୁ କହ ତ ବେଲେ ହେତର ଲାଗି ପଲେଇ ଆସିଲେ। ଆଉ ତାପରେ ଏଇଟା ମୋର୍ ପକଡ଼ି ଆରମ୍ଭ ହେଇଗଲା। ଆଉ ଆମେ କିନି ସବୁବେଲେ ଏନ୍ତା ପକଡ଼ି ପୁକଡ଼ା ଜାଣା ଖାଇବାର୍ ଥିଲେ କିନି ମୁଇଁ ସବକୁ ବ୍ରସ୍ ଫ୍ରସ୍ କର। ଦେଖ ଆଜ୍ଞା ଥିଲେ କିନି ମୋର୍ ବହୁତ ହେଲ୍ପ ହେଇଯାଏସି ବି। କେଁ ହେଲେ କହ ତ ଛୁଆମାନଙ୍କୁ ଧରିଦେବେ ବେଲେ ମୁଇଁ ଆରାମସେ ଗାଧି ପାଧି ଦେମି। ଆଉ ତାପରେ ମୁଇଁ ଯେତେବେଲେ ଛୁଆକେ ଟିକେ ଧରିଦେଲା, ତାମାନେ ବ୍ରସ୍ ଫ୍ରସ୍ କରି ଦେଇକରି ତାପରେ ମୁଇଁ ନାସ୍ତା ବନେଇ ବସସି ବେଲେ କିନି ଆରାମସେ ଗରମ ଗରମ ଖାଇ ହେଇଯାଏସି। ବେଲେ ହେତର ଲାଗି ଆଉ ମୁଇଁ ପକଡ଼ି ବନେଇ ସାରିଲେ ଜଲ୍ଦି ଜଲ୍ଦି ତାକର୍ ଲାଗି ରନ୍ଧା ବଢା ଟିକେ କରିଦେମି, ଯେନ୍ଟା କି ଡାଲମା ଆଉ ନର୍ମାଲି ଭଜା ଟିକେ କରମି। ତାକର୍ ଥଣ୍ଡା ତ କିନି ନି ଗାଧି କରି ଯାଉଛନ୍, ଗରମ ପାଏନ୍ କରିଦେମି ବେଲେ କିନି ଗାଧେବେ, ବେଲେ ଧୁଆ ଧୁଇ ହେବେ କହ ତ, ଆଉ ଯିବେ ଥଣ୍ଡା ଫେର୍ ବାଇକରେ ଯିବେ। ଆଉ ଇଥର ବାଇକ୍ ନଉଛନ୍, ଆମେ ଚାଲିଥିଲି ଛୁଆମାନଙ୍କୁ ନେଇଦେମୁ ନ ବେଲେ ହେତର ଲାଗି। ଆଉ ଭିଡିଓ ତ ବହୁତ ଲେଟ୍ ହେଇଯାଉଛି, କେଁ କରବ କହ, ଟାଇମ୍ ଏଖାନି ହେନ୍ତା ହେବାର। ଆଉ ଇହାଦେ ଥଣ୍ଡା ଥଣ୍ଡା ଲାଗଲାନ ଯେ ତ କହନି ନ, ବେଲେ ହେତର ଲାଗି। ଆଉ ଇନୁ ପକଡ଼ି ବନାତିଲ୍ ଯାସି ଆଉ କାଣା ଦେତିଲ୍ ଯାସି। ଆଉ ଇନୁ ମୁଇଁ ଚାହା ବସଉଥିଲି ଆଉ ଚଟନି ବାବୁ ବାଟି ଦେବୁ ବୋଇଲି ଯେ ହଁ ବୋଇଲା ମୋର୍ ଭାଇକେ ଟିକେ। ଆଉ ଇନୁ ପୁରା 8:30, 8 ବାଜିଥିଲାନ ବୋଲି ଲାଗୁଛି। ଆମେ ଉଠଲୁ ତ କେତେ ଲେଟ୍ ହେଇଗଲା। ଆଉ ଆଜ୍ଞା ଆସିଲେ ଆମେ ଆରାମସେ ଟିକେ ଶୁଇସି ବେଲେ ହେତର ଲାଗି। କେଁ ହେଲେ କହ ବେଲେ ଚିନ୍ତା ନି ଥାଏ ନା, ଯେ ଉଠଲେ ତ ଯେ ହେଲେ ଧରିଦେଲେ କାମ କରିଦେବ ବୋଲି। ଆଉ କିନି ମୁଇଁ ଏକଲା ଥିଲା ଟାଇମରେ କିନି କେନ୍ତା କରସି କହ ତ, ଛୁଆମାନେ ଶୁଇଥିବେ ବେଲେ ମୁଇଁ ଆଘରୁ ଟିକେ ଉଠମି ବେଲେ ମୋର୍ କାମ କରିପାରମି ବୋଲି ଭାବସି। ଆଉ ଛୁଆମାନେ ଶୁଇଲେ ଏଖା ମୋର୍ କାମ ସରବା, ତାପରେ ଇଟା କରମି ସେଟା କରମି ବୋଲି ମୁଇଁ ଆଗଲିନୁ ମାଇଣ୍ଡ ପୁରା ସେଟଅପ୍ କରିଦେଇଥିସି ନ, ଇଟା କରମି ସେଟା କରମି ସେଟା କରମି ବୋଲି। ଆଉ ଆଜ୍ଞା ଥିଲେ ଟିକେ କିନି ଫ୍ରି ଲାଗ୍ସି ଯେ ନାଇଁ ପୁରା ଶାନ୍ତିରେ କାମ ହେଲେ ତ ଭଲସେ କରିପାରମି ବୋଲିଆ ଲାଗ୍ସି। ବେଲେ ହେତର ଲାଗି। ଆଉ ମୋର୍ ସାଙ୍ଗେ କିଏ ଗୁଟେ ଥିଲେ ହେନ୍ତା ନି ଲାଗତା, ମୁଇଁ ଏକଲା ସବୁ କରୁଛେଁ ବେଲେ ହେତର ଲାଗି। ଆଉ ଏକଲାଟା ଏକଲା ଆଏ, କିଏ ସାଥ୍ ନି ଦିଅନ୍। ଆଉ କିଏ ହେଲେ ସାଥ୍ ଦେବା, ନିଜର ଛୁଆ ପୁତା ସକିଲବ ଯେ ହେଲେ ବେଲେ ହେତର ଲାଗି। ଖାଲି ଶାଶ୍ ନ, ଆଉ ବାକି କେହି ନି ବେଲେ ହେତର ଲାଗି। ମୋର୍ ଶାଶୁ ମା ତ ନେଇନ, ପଲେଇ ଗଲେନ। ମୁଇଁ ଯେନ୍ ବର୍ଷ ବିହା ଆମର୍ ହେବା ବୋଲୁଥିନୁ, ହେ ବର୍ଷ ଏକା ଗୋ ହେଇଗଲେନ ବେଲେ ଆଉ କାଣା କରବ କହ? ଶଶୁର ଗୁଟେ ଅଛନ୍ ଯେ ଟିକେ ନି ପାରବାର୍ କହ ତ ବେଲେ ବାପାକେ ଆମେ ହେନ୍ତା କିଛି ବି ଛୁଆ ଛୁଇ ବେଲେ ହେନ୍ତା ଧରିଲେ ଧରି ପାରସୁଁ, ନାହେଲେ ନାଇଁ। ଆଉ ଫିଲହାଲ ତ ଆମର୍ ସାଙ୍ଗେ ଇହାଦେ ନେଇନ, ଗାଁ ନ ଅଛନ୍ ବେଲେ ହେତର ଲାଗି। ଆଉ ମୋର୍ ପକଡ଼ି କେତେବେଲେ ବନେଇ ନି ସାରବାର୍। ଲଟକୁଛି ମୋର୍ କ୍ୟାମେରା, ଗୁର୍ଦୁ ହେଇଗଲାନ ଷ୍ଟୋରି। ଥଣ୍ଡା ହଉଛି, ଜର୍ ହେଇଯାଇଛି ପୁରା, ବଢ଼ଲ ଖାଇବାର ଯେନ୍ ଭୂତି ବାହାରି ଯାଇଛି। ଲଟକୁଛି ମୋର୍ କ୍ୟାମେରା କେନ୍ତା ବୋ। ଆଉ ଇଟା କିନି ତାକର ସବୁ ପ୍ୟାକିଂ ଚାଲିଥିଲା। ଆଉ 2-3 ଦିନ ରହେସନ୍, କେତେ କପଡ଼ା ଲତା ଖାଲି ଏଇନଛନ୍ ଦେଖନ୍। ଆଉ ଇନୁ ତ ଗୁଟେ ବାକସ ଅଛେ, ବାବୁର କ୍ୱାର୍ଟର ନ ଯେ ବାକସ ଅଛେ କିନି, ସେଟା ଖାଲି ଇମାନଙ୍କର ପ୍ୟାଣ୍ଟ ସାର୍ଟ ଏଖା ସବୁ ଅଛେ ନ। ଆଉ ଯେତେ ପ୍ୟାଣ୍ଟ ସାର୍ଟ ପିନ୍ଧୁଛନ୍ ଯେ ତ କହନି ନ ରେ ଭାଇ। ଆଉ ମୁଁ ପାଏନ୍ ଗରମ କରିଦେଇଛେଁ, ଗାଧବେ ଟିକେ। ବେଲେ ଥଣ୍ଡା ହଉଛେ କିନି, ବେଲେ ଗରମ ପାଏନ୍ ଗାଧବେ ବୋଲି ପାଏନ୍ ଗରମ କରିଦେଇଛେଁ। ଆଉ ଏମାନେ ପୁରା 350 କିଲୋମିଟର ଯିବେ, ଭଞ୍ଜନଗର ଇନୁ ଅଛେ ଗଞ୍ଜାମ ଡିଷ୍ଟ୍ରିକ୍ଟ, ବେଲେ ହେତର ଲାଗି। ଆନୁ ତାକର ସାଙ୍ଗ ପଲେଇଛନ୍, ଦେଖୁନ୍ କାଣା ବୋଲଛନ୍ ଯେ। ଥଉରି ଇଟା ବିହା ହେଲା ଟାଇମ୍ କି ଦେଖ, ଟୁକେଲ ଦେଖି ଯାଇଥିଲେ ବୋଲି। କୁ, କୁ, କୁ। ହେଇଗଲା, ହେଇଗଲା, ହେଇଗଲା। ନି ହେ, ନି ହେ, ନି ହେ। ଟୁକେଲ ଦେଖି ଯାଉଛୁ ଯେ। ବୋଲ, କହ। କିଏ ବିଚରା? ଇ ଆମର ବିଚରା। ସେ କେନ୍ ପଳାତା? ଲାବେ ହାଡ଼ୁ ଟୁକେଲ୍ ଗୁଟେ ଧରି କରି। ତୁମର ଚଷମା ଦିଗୋ? ଥଣ୍ଡା ହେଇଛି କାଁଜେ? ଆବୋ ପଇସା ପୁସି ପଠାବ ନେନ। ଖାଇମୁ ପିଇମୁ। ଖୁଅ, ଖୁଅ, ଏତେ ଲାଜ ହବ ବୋଲେ କିଏ ଟୁକେଲି ନୁରି ଦେବାରେ? ଆମେ ସୋସିଆଲ ମିଡ଼ିଆ ବାଲେ ଅଛି କି? ଲୋକାଲ ମିଡ଼ିଆ ବାଲେ। ଚାଲ, ଚାଲ। କେନ୍ ଚାବି ଗୋ? ହେଟା ଯେ କୁଲର ଉପରେ ଅଛେ, ଆନି ପକରେ। ଖୋ, କ୍ୟା ହମାରେ? ନି ଛାଡ଼େ, ଇହାଦେ ପଲାବି ନ ନି ଆନବାର୍। ଦୁନିଆ କାମ ଛାଡ଼ି କରି। କେନ୍ ଗାଜର ଇଟା? ଭଲଟା ଗୁଟେ ହେଇଦଉନ, ଏକାଥରକେ ଭୁଜି ଖିଆମା ନମା। କେତେ ଥର ଦେଖି ଯାଉଥିବ ନ? ଏମିତି ଏନ୍ତା ଥରେ ଦିନ ଗଲେ ଯେ ହେଇଗଲା ପୁରା। ହଁ, ଏନ୍ତା ଗୁଟେ ଥିଲେ ତ। ଆଜ୍ଞା କିନି ପଲାଲା ପରେ କିନି ଇଟା ମୁଇଁ ରନ୍ଧାବଢ଼ା ତ ସବୁ ସାରି ଦେଇଥିଲି ବେଲେ କିନି ବରି ଟିକେ ବନାସି ବଏଲି। କେତେ ପାପଡ଼ ଘିନୁଥିମୁ, ଆଉ ଚାଉଲ୍ ବରି ଟିକେ ଖାଇବାର୍ ଇଚ୍ଛା ଥିଲା ବେଲେ ହେଥିର୍ ଭିତରେ ମୁଇଁ କିନି ଚାଉଲ୍ ବୁତରେଇ ଦିନି ସଖାଲୁ, ଆଉ ଆଜ୍ଞା ପଲାଲେ କି ମୁଇଁ ବାଟିଦେମି ଆଉ ବନାମି ବୋଲୁଥିନି। ଆଉ ଛୁଆମାନେ ଶୁଇଛନ୍ ତାଲି, ଗୁଟେ ତ ସ୍କୁଲ ଯାଇଛେ ନି ଆଇବାର୍ ତାଲି, ଆଉ ଆଜ୍ଞା ଘରେ 9:30କେ ବାହାରଲେ ବେଲେ ହେଥିର୍ ଲାଗି ଅଧା ବାଟେ ଟୁକେଲ୍ ଦେଖିବେ ଆଉ ଇମାନଙ୍କୁ ବଟେଇ ଦେବେ ତାକର୍ ସାଙ୍ଗକେ ଇଆଡ଼େ, ଆଉ ତାମାନେ ସିଆଡ଼େ ଯିବେ ଯେ ପୁରା 5:30 ହେଇଯାଇଛେ। ମୁଇଁ ଫୋନ୍ କଲି ବେଲେ ଯେ କିନି ପୁରା ଅନ୍ଧାର ହେଇଥିଲା ତାଲି, ଆଉ ପହଞ୍ଚିଲେ ଆଉ ଜଏନ୍ କରିଥିବେ ତାକର୍ ଡ୍ୟୁଟି। ବେଲେ ହେଥିର୍ ଲାଗି କେତେ ମସ୍ତ ପୁରା ଉସ୍କି ଯାଉଛେ। ଦେଖୁନ୍, ଆପଣମାନେ ବି ଚାଉଲ୍ ବରି ଫାପରେ କରବେ, ପୁରା ପାପଡ଼ ଲେଖେ ଲାଗ୍ସି, ବହୁତ ବଡ଼ ବଡ଼ ହେସି ଆଉ କେତେ ପତଲା ପତଲା ହେଇଛେ। ଆଉ ଇଥିର୍ ଭିତରେ ମୁଇଁ କେତେ ସାରା ବନେଇ ଦେଇଥିଲି ନୁ, ଆର୍ ଲାଷ୍ଟକେ ମୁଇଁ ଭିଡିଓ ଟିକେ ବନାସି ବଇନି। ଆଉ ଦୁଇ କୁଲା ଦେଖୁନ୍ ପୁରା ବନେଇ ଦେଇଛେନ୍, ଯେନ୍ଟା କି ଟିକେ ଟିକେ ଫାଟି ଫାଟି ଯାଇଛେ କହ ତ। ଗୁଟେ ଗୁଟେ ତ ସବୁ ତ ଭଲ୍ ନି ହେଇପାରେ ନା, ବେଲେ ଗୁଟେ ଗୁଟେ ଏଇଟା ଫାଟି ଯାଇଛେ। ଆଉ ଆପଣମାନେ ବି ଥରେ ବନାବେ। ରେସ୍ ଦେଇଛେଁ ଆଉ ମିର୍ଚା ଗୁଟେ ଗୁଟେ ଦେଇଛେଁ, ପାଉଡର ଟିକେ ଦେଇ ଦେଇଛେଁ କହ ତ, ମୁଇଁ ନିଜେ ବନେଇଥିଲାଟା ଘରେ, ବେଲେ କିନି ହେଟା ଟିକେ ଦେଇ ଦେଇଛେଁ। ଆଉ ସୁଢ଼ା ଆଉ ନୁନ୍ ଦେବ, ଆଉ ତାପରେ ତ ବନାତେଲ୍ ଯିବ, ଆଉ ତାପରେ ତେଲରେ ପକାବ, ଖାଇବ। ଏଇଟା ଶୁଖି ବସିଥିଲାନ, ଦେଖୁନ୍ ପୁରା କେନ୍ତା ଲଟକି ଥିଲାନ, ବେଲେ ମୁଇଁ ଉଲ୍ଟେଇ ଦଉଥିଲି, ଆଉ ପୁରା ଲଟକି ଯାଏସି ବି କିନି, ନି ଉଲ୍ଟୁଥିବ ନ ବେଲେ ହେଥିର ଲାଗି। ଆଉ ଇନୁ ଖରା କରୁଛେ ବେଲେ ମୁଇଁ ଇନୁ ଦେଇ ଦେଇଛେଁ ବାଲକୁନି ନ, ନାହେଲେ ଉପରକେ ନେମି ଯେ କିନି ପୁରା ସଖାଲୁ ସନ୍ଧ୍ୟା ଯାକ ଶୁଖି ବି ଗଲା। ଆଉ ଆରେ ଦିନ ତ ମୁଇଁ ଛାନି କରି ଖାଇ ବି ଦେଲୁ ବେଲେ ହେଥିର ଲାଗି। ଆଉ ଇନୁ କିନି ମତେ ବହୁତ ଖୁସ୍ ଲାଗ୍ବା ଯେ କିନି ପୁରା ମୋର୍ ଭିଡିଓକେ ଦେଖିକରି କିଏ କିନି ବେଲେ ମୋର୍ ବନି ଅନ୍ କହ ତ, ବେଲେ ସେମାନେ ପୁରା ମୋର୍ ନମ୍ବର ଖୋଜିକରି ମତେ ପୁରା ଫୋନ୍ କରିକିରି ପୁରା ଆମର୍ ଘରକେ ପୁରା ମିଲି ଆସିଥିଲେ ଯେ ବହୁତ ବଢ଼ିଆ ଲାଗଲା। ନାଇଁ ହେଲେ ଦେଖ, କିଏ କାହାକେ ଚିହ୍ନିଛେ କେଁ କହ? ବେଲେ ମୁଇଁ ଭିଡିଓଟେ ବନଉଛେଁ, ମତେ ଦେଖୁଛନ୍, ମୋର୍ ଭିଡିଓ ଭଲ୍ ଲାଗୁଛେ ବୋଲିକରି କିନି ଦେଖୁନ୍ ଇଟା ପଲେଇ ଆସିଛନ୍ ପୁରା ନୁରି ଖୋଜି କରି। କେତେ ନୁରି ଖୋଜିଛନ୍ ଯେ କହନି ନ। ମତେ ଫୋନ୍ କରୁଥିଲେ, ଇନୁ ସେନୁ ମୁଇଁ ବତାଲି। ବେଲେ କିନି ପୁରା ଭଲ୍ ଲାଗଲା, ଆଇଥିଲେ। ଆଉ ଇନୁ ମୋର୍ ଟଣ୍ଟି ଚିଉଛେ କେନ୍ତା ଯେ, ବେଲେ କିନି ବହୁତ ଭଲ୍ ଲାଗଲା। ଆଉ ଗୁଟେ ବି ଆସିଛନ୍ ବନି, ଦୁହି ଲୋକ ଆସିଥିଲେ। ଆଉ ଦିଦି ନି ବୋଇଲେ ତ ପୁରା କଥା ଏକା ନି କହନ୍, ଯେତେବେଲେ ମେସେଜ କଲେ ଦିଦି ଏନ୍ତା ଦିଦି, ପୁରା ଦିଦି ନି କହେଲେ ଏକା ପୁରା ଲଗନି। ଆଉ ନିନିକେ ପୁରା ଦେଖିକରି ଖୁସି ହେଇଗଲେ, ମତେ ବି ଦେଖିକରି ଖୁସି ହେଇଗଲେ। ହେଲେ ମୁଇଁ ତାକର କିଛି ଚର୍ଚ୍ଚା ବାର୍ଚ୍ଚା କରି ନି ପାରିଲି, କି ହେଲେ କହ ତ ଆମେ ଖାଇକରି ଶୁଇଥିଲୁ ନ, ଆଉ ତାମାନେ ଆସିଲେ ବେଲେ ଟିକେ କିନି, ଆଉ ନେକ୍ସଟ ଟାଇମ୍ ଆସିଲେ କିନି କହବ ମତେ ହେଲା, ଆଜି ମୁଇଁ ରନ୍ଧା ବଢ଼ା କିଛି ଗୁଟେ ତ ହେଲେ କରିଥିମି ବନି ଯେ। ନାଇଁ ଦିଦି ବୋଇଲେ, ଆଉ ଚାହା ଟିକେ ପିଇଲେ ଆଉ ପଲାଲେ। ପଲାଲେ ପରେ କିନି ମୁଇଁ ଦେଖୁନ୍ ଇନୁ ପକୋଡ଼ି ଚଟନି ବନେଇଥିନି, ସନ୍ଧ୍ୟାରେ ଟିକେ ଖାଇବାର୍ ଲାଗି ଇଚ୍ଛା ଲାଗଲା। ଆଉ ତାହାକୁ କହିଲି କହ ତ ରହ ଖାଇକରି ଯିବ, କାଣା କାଣା ଟିକେ ବନାମି ବନି ବି ନାଇଁ ବୋଇଲେ। ହଁ, ମୁଇଁ ଏନ୍ତା କଲତି ନି ହେବାର୍ କଥା, ଯେବେ ଆସିଲେ ମତେ ଆଗରୁ ଫୋନ୍ କରବ ବୋଇନି ବେଲେ ହେଥିର ଲାଗି। ଆଉ ଆଜ୍ଞା ପଲେଇଥିଲେ ନ, ଆମର୍ ସାମାନ ପତର ସବୁ ସରି ବି ଯାଇଥିଲା ନ କିନି, ବେଲେ ହେଦିନ ଏକା ସନ୍ଧ୍ୟାରେ ସବୁ ବାବୁ ଆନଲା କିରାନା ସାମାନ ଯେତେ ଜିନିଷ୍ ଅଛେ, ବେଲେ ହେଟା ଥିଲା କଥା। ଆଉ ଭଲ୍ ଲାଗ୍ସି କିନି କହ, ମୁଇଁ ୟୁଟ୍ୟୁବ୍ ତରଫରୁ କିନି କେତେ ଦିଦି ପାଇଛେଁ, କେତେ ନାନୀ ପାଇଛେଁ, କେତେ ପୁରା ମୁଇଁ ମକର ବି ପାଇଛେଁ, ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଭଲ୍ ଲାଗ୍ସି କଥାବାର୍ତ୍ତା ଟିକେ ଟିକେ ହେଲେ। ଆଉ ଇ ବନି ତ ପୁରା ଘରକେ ଆସିଛନ୍ ଯେ ବହୁତ ବଢ଼ିଆ ଲାଗଲା। ମୋର୍ ଭିଡିଓ ଏତେ ଥିଲା ନ। ଭିଡିଓ ଯଦି ପ୍ଲିଜ୍ ଭଲ୍ ଲାଗବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ କିନି ଇଟା ବାବୁ ପଢୁଛନ୍ ଆମର୍ ଘର୍ ପାଖର ନ ସାଇରଲ୍। ସେ କିନି ପୁରା ବାବୁ ସାଙ୍ଗେ ବହୁତ କ୍ଲୋଜ୍, ତାକର୍ ଘରକେ ବି ଯାଏସନ୍ ପଢସନ୍, ତାକର୍ ମା କିନି ଖାଇବାର୍ ଲାଗି ଦେସନ୍ ଦୁଇ ଜଣକେ। ମୁଇଁ ବି ଜାଣା ଥିଲେ ଦେବାର୍ ଲାଗି ଚେଷ୍ଟା କରସିଁ ଦୁଇ ଜଣକେ ଖାଇବାର୍ ଲାଗି। ଆଉ ଦୁଇ ଜଣ ମିଶିକରି ଖେଲସନ୍। ଏଇଟା ହାଏ କର ବୋଲୁଥିନି, ହାଏ କରୁଥିଲେ। ଆଉ ବାଏ ବାଏ।